ମୋର୍ ନାଁ ହେଲା ଜୟନ୍ତୀ ଭୋଇ, ୱାର୍ଡ ନମ୍ବର 7 ଖରିଆରରୁ। ଗତ 8 ଦିନ ତଲେ ଇ କେସ୍‌ଟା ହେଇଥିଲା, ଯେନ୍ଟା କି ଆମେ ଶୁଣବାକେ ପାଇଥିନୁ ଯେ ସେ ନ ଖରାପ ହେଇଗଲେ ବୋଲିକି। ତାପରେ 8 ଦିନ ପରେ କେହି ବି ସେମାନକେ ସହଯୋଗ ନେଇ କରି, ସହଯୋଗ ନେଇ କଲା ପରେ ମତେ ଫୋନ କଲେ ଯେ ନି ଏନ୍ତା ଏନ୍ତା ଘଟଣା ଅଛେ, ଆର୍ ଆମେ ଏତକ୍ ବି କିଛି ଖବର ବାର୍ତ୍ତା କିଛି ବି ନି ପାଇବାର ବୋଲି, ଯେନ୍ଟା କି ଦେବ ଠେଲାର ଡେଥ୍ କେସ୍‌ଟା। ତ ଆମେ ତାପରେ ଏଇଟା ଗଲା ରବିବାର ଦିନ ଆଇସିନୁ ଇନକେ ପୋଲିସ ଥାନାକେ। ଇନୁ ସେ ସାର୍ ଫୋନ୍ ଫାନା କରିଥିଲେ। ତାପରେ ଆମକେ କହିଲେ ଯେ ଏଇଟା ଗୁଟେ ଲେବର କେସ୍ ହେ, ତମେ ବିଡିଓ ପାଖକେ ଯାଅ। ତାପରେ ଆମେ ବିଡିଓ ସାର୍ ପାଖକୁ ଯାଇଥିନୁ। ବିଡିଓରୁ ତାପରେ ଆମେ ଗନୁ ଲେବର ଅଫିସକେ, ଲେବର ଅଫିସରୁ ତାପରେ ଗନୁ ଆଜି କଲେକ୍ଟର ପାଖକେ। ତ ସେମାନେ ଦେଖମୁ ଦେଖମୁ ବୋଲୁଛନ୍, ବାକି ସଠିକ୍ ଖବର କାଣା ଆମେ ବି ଆଜ୍ ତକ୍ ନାଇଁ ଜାନବାର୍ ତା କି ଆମର ବି ଯୋଗାଯୋଗ କାହା ସାଙ୍ଗେ ନାଇଁ ହେଇପାରବାର୍। ପ୍ଲସ୍ ଯେନ ବି ସେ କାମ କରୁଥିଲେ, ସେନ୍ ପିଲାମାନଙ୍କର ନାଁ ଗାଁ ବି ଦିଆ ହେଇଛେ ଆଜି। ଆରୁ ଯେନ୍ ବିଲ୍ଡିଂରେ କାମ କରୁଛେ ସେ ମୁନ୍ସି, ମୁନ୍ସି ବି ଟିକେ ଟାଉଟରିଆଟେ, ଆମର କଥାକେ କିଛି ବି ନି ଶୁଣବାର୍। ଆମର ଦାବି ହେଲା ଯେ ଏକ ତ ଯଦି ସେଟା ଆକ୍ଚୁଆଲି କେସ୍ କାଣା, ସେ ନିଜେ ସୁସାଇଡ୍ କରିଛେ କି ତାକେ କିଏ ମାରି ସେ ଦେଇଛେ, କି ବିଲ୍ଡିଂରୁ ପଡ଼ିଛେ, ସେ ଖବରଟା ଆମେ ସଠିକ୍ ଖବରଟା ନାଇଁ ପାଇବାର୍ ତା। ସେଥିର ତଦନ୍ତ କରାଯାଉ। ଇନ୍ କେସ୍ ଯଦି ସେ ବିଲ୍ଡିଂରେ ପଡ଼ିକରି ମରିଛେ କି ଯେକୌଣସି କେସ୍ ବି ହଉ, ଯଦି ମରିଛେ ବେଲେ ଯେହେତୁ ଆମର୍ ଘରେ ସେ ନି ମରି, ଦାଦନ ଖଟି ଯାଇଥିଲା, ସେନ ସେ ମରିଛେ, ତାର୍ ମୃତ୍ୟୁବରଣ ହେଇଛେ, ସେଥିର୍ ଲାଗି ସେ ଡେଡ୍ ବଡି ପଠଉ କିମ୍ବା ଯଦି ବି ଡେଡ୍ ବଡି ପଠାଲା ପରେ ବି ସେ କ୍ଷତିପୂରଣଟା ଦାବି ଆମର ଅଛେ। ସେ ଛୁଆ ଦୁଇଟା ଏବେ ନିରୀହ ହେଇଗଲେ, ତାକେ ପ୍ରତିପୋଷଣ କରବାର୍ ଲୋକ୍ କେହି ନି ନା, କି ସେ ଯେନ୍ ଲେଡିଜ୍ ଅଛେ ତାଙ୍କର୍, ସେ ବି ସେତ୍କି ସକ୍ଷମ ନି ନା ଯେ ସେ ଯାଇକିନା କେନ ରୋଜଗାର କରି କରି ଖାଇ ପାରବେ। ଆପଣ ପ୍ରଶାସନକେ ଭେଟଲେ, ପୁଲିସକେ ଭେଟଲେ, କାଣା କହୁଛନ୍? ସେମାନେ ସବୁ ଲୋକ୍ ଷ୍ଟେପ୍ ନେମୁ ବୋଲୁଛନ୍। ଦେଖୁନ୍, ସେମାନେ ଗୁଟେ ଏଫଆଇଆର ଦିଅନ୍ ପୋଲିସ ଷ୍ଟେସନରେ, ତାପରେ ସେ ଯେନ୍ ପିଲାମାନଙ୍କ ସାଙ୍ଗେ ଯାଇଥିଲେ, ସେମାନଙ୍କର ବି ଇନକ୍ୱାରି କରବେ, ପ୍ଲସ୍ ଯେନ୍ ମୁନ୍ସି ଅଛେ ଟାଉଟରିଆ ଟିକେ, ସେ ବି ଆମର୍ କଥା କେ ନି ଶୁଣବାର୍ କି ଆମର୍ ଫୋନ୍ ବି ନି ଉଠାବା। ତା ନାଁରେ ବି ଗୁଟେ ଆମେ ଲେଖିକିନା ଦେଇଛୁଁ ଯେ ଇଥିର ଇନଭେଷ୍ଟିଗେସନ କରାଯାଉ, ଆରୁ ତାକେ ଯେନ୍ ଅଧିକାରଟା ମିଲବାର କଥା ଆମର୍ ଗଭର୍ନମେଣ୍ଟ ଥ୍ରୋରୁ, ସେଟା ତ ମିଲବା ଏକା। ଯେହେତୁ ଆମର୍ ନୂଆପଡ଼ା ଡିଷ୍ଟ୍ରିକ୍ଟରେ କାହା ସାଙ୍ଗେ ବି ଆଜ୍ ତକ୍ ଅବହେଳା ନାଇଁ ହେବା, ସବୁ ସହଯୋଗ ମିଲୁଛେ। ପ୍ଲସ୍ ଯେନ୍ ବିଲ୍ଡିଂରେ ଖରାପ ହେଇଛେ, ସେ ଯଦି ଜଣକେ ଯଦି 500 ଟଙ୍କା ଦେଇକି ରୋଜଗାର କରବାର୍ ଲାଗି ରୋଜି ଦେଇ ପାରୁଛେ ବେଲେ, ଗୁଟେ ଲୋକ୍ ତାର୍ ବିଲ୍ଡିଂରେ ପଡ଼ିକିନା ମରି ଯାଇଛେ, ତ ତାର୍ ଦାବି କ୍ଷତିପୂରଣ ସେ କାଁ ଯେ କରି ପାରବା? ଆମର୍ ରିକ୍ୱେଷ୍ଟ, ସେନର୍ ଯେନ୍ ଅଛେ ବିଲ୍ଡିଂରେ କାମ କରୁଛେ, ଠିକାଦାର ହଉ କିମ୍ବା ସେନର୍ ମୁନ୍ସି ହଉ କି ସେନର୍ ଯେ ମାଲିକ ହଉ, ସେ ସେଥିର ଭରପାଇ କରୁ। ଆର୍ ନାଁ ଝର୍ନି ପରାବ ହେ। କେନ୍ ଗାଁ? ମୁଁ ଭୋଜପୁର ଗ୍ରାମର। କାଁ ଖରିଆଲ ପୋଲିସ କିଛି କୁହନ୍ତୁ ସବୁ କଥା। ଆଜ୍ଞା, ମୋର୍ ଘରର୍ ଲୋକ୍ ହେଇଗଲାନ 15 ଦିନ ତଲେ, ମାସେ ହେଇଗଲାନ ଏବେ, ବମ୍ବେ ଯାଇଥିଲେ କାମ କରବା କାଜେ। ତ ସବୁଦିନ ଫୋନ କିନା କଥା ହୁଅନ୍, ସବୁଦିନ ଫୋନ କରିକି କଥା ହୁଅନ୍। ସେଦିନ 18 ତାରିଖ ଦିନ ବି ରାତି କଥା ହେଲେ, ଫେର୍ 19 ତାରିଖ ଦିନ ସକାଲେ ହଠାତ୍ ଗୁଟେ ନମ୍ବର ଟି ଫୋନ ଆସିଲା ଯେ ନାଇଁ, ତମର ଘୁନ୍ତି ହଜବେଣ୍ଡ ଟା ତିନ୍ ମହଲା ବିଲ୍ଡିଂ ଉପରୁ ପଡ଼ିକିନା ମରିଗଲେ ନା, ସେମାନେ ଏବେ ନେଇନ। ହେନ୍ତା କହେଲା କେ ଆମେ ଫୋନ ଫୁନା କଲୁ ଯେ ବି ଫୋନ ରିଙ୍ଗ ହେଲା, ଲେକିନ୍ ନାଇଁ ଉଠାଇ, ଫେର୍ ସୁଇଚ୍ ଅଫ୍ ହେଇଗଲା। ଫେର୍ ସେ ଏନ୍ତି ମରିଗଲା ବୋଲିକରି ବି ଖାଲି ହେତ୍କି ଆମେ ଶୁନିଛୁଁ। ସେ ଡେଡ୍ ବଡି କେ ଦେଖବାର୍ ନି କି ପ୍ରକୃତ ଆମେ ଜାଣବାର୍ ବି ନି କି ସେ ମରିଛେ କି ଅଛେ ବୋଲି। ତ ଏତ୍କି ଦିନ ହେଇଗଲା ନା, ଆମକେ ଡେଡ୍ ବଡି ବି ନାଇଁ ଆନିଦେବାର୍। ତ ସେଥିର୍ ପୋଲିସ ଷ୍ଟେସନ କେ ଆମେ ଆସିଥିନୁ। ଫେର୍ ପୋଲିସ ଷ୍ଟେସନ ନୁ ବିଡିଓ ପାଖକେ ବି ଗନୁ, ବିଡିଓ ନୁ ଲେବର କେସ୍ ବି କରିଯାଇଥିନୁ। ହେନୁ ଫେର୍ ଏନ୍ତି କଲେକ୍ଟର ସର୍ କେ ଏନ୍ତି ଭେଟ୍ନୁ। ଆଉ ସବୁ କିଛି କଥାବାର୍ତ୍ତା ହେଇ ପରିଲା ପରେ ଇନୁ ଆସ୍ଛୁ ଆମେ ଯେ ସେ ଡେଡ୍ ବଡି ହେନୁ ଅଛେ କି କାଣା କଲେ, ସେ ବିଷୟରେ ଆମେ ଜାଣବାର୍ ଲାଗି ଆସିଥିଲୁ, ଇନକ୍ୱାରି କରବାର୍ ଲାଗି। ଯାଇଥିଲେ କି ନିଜେ ଯାଇଥିଲେ? ଆଜ୍ଞା, ମୋର୍ ସାଙ୍ଗେ ଏଇଟା ଦୁଇ ଲୋକ୍ ସପୋର୍ଟ କରଛନ୍। ହଁ, ସେ ଗୋଟେ ମମିଆ ଗାଁ ସାଙ୍ଗେ ଯାଇଥିଲେ, ମମିଆ ଗାଁ ପିଲାମାନେ ହେନ ଥିଲେ, ନାଗଲିନୁ ଫୋନ କରିଥିଲେ ତ କଥାବାର୍ତ୍ତା ହେଇକିନା ଯାଇଥିଲେ। ଏବେ କାଣା ଚାହୁଁଛ? ଏବେ ସେ ମାନେ ତ ଅଛନ୍ କି ନାଇଁ ଯେ ମୁଇଁ ବି ନାଇଁ ଜାନେ, ମରିଗଲା ବୋଲି କହୁଛନ୍। ଡେଡ୍ ବଡି ବି ଆମକେ ନାଇଁ ଦେବା। ଯଦି ମରିଗଲା ବେଲେ ବି ମୋର୍ ଛୁଆ ଦୁଇଟା ବାବୁ ଅଛେ, ଯଦି ମରିଗଲା ବେଲେ ବି ଆମକେ ଡେଡ୍ ବଡି ଦରକାର। ମୋର୍ ଛୁଆ ପିଲା ମାନକେ କିଛି ଖାଇବା କାଜେ କି ବଡ଼ ହେବା ତକ୍, 18 ବର୍ଷ ହେବା ତକ୍, ସେମାନକେ ଟିକେ ସହଯୋଗ କରବା କାଜେ କ୍ଷତିପୂରଣ ଦରକାର ଆମକେ।